ବସ୍ ଷ୍ଟେସନରେ ଦେଖ ଭାଇ ଲୋକ୍ ମାନେ ସବୁ ଷ୍ଟୁଡେଣ୍ଟ ଆକ୍ଚୁଆଲି। 3-4 କରୋଡ଼ ହେବା ନି ମନ। ଆମର କ୍ଲାସରୁମ୍ ଦେଖ, କ୍ଲାସ୍ ହଉଥିଲା ଏବେ, କ୍ଲାସ୍ କଲୁ ତ, କ୍ଲାସ୍ ହଉଥିଲା ଆକ୍ଚୁଆଲି, ସମସ୍ତେ କ୍ଲାସ୍ ସରଲା ଏବେ। ଚାଲିଛେ ଇନ ବାଡ଼ି ଡାକନ୍ ଖେଲ୍, ବହୁତ ଦିନ ପରେ ପୁରାନା ସ୍ମୃତି ୟାଦ କରିଦେଲା। ବାକି ଖୁବ୍ ଛୋଟ ଥିଲା ବେଲେ ଆମେ ଖେଲୁଥିଲୁ। ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ମୋର ଆଉ ଗୋଟେ ନ୍ୟୁ ଇଣ୍ଟରେଷ୍ଟିଂ ମର୍ଣ୍ଣିଂ ବ୍ଲଗ୍ରେ। ଆଶା କରୁଛେଁ ମା ସମଲେଇ କୃପାରୁ, ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କ କୃପାରୁ ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବି ଆପଣଙ୍କର ସପୋର୍ଟର ପ୍ୟାର ଆଉ ଦୟାରୁ ବହୁତ ଭଲରେ ଅଛେଁ। ତ ସକାଲୁ ସକାଲୁ ଗାଧି ପାଧି କରି ମସ୍ତ କ୍ଷେତରୁ ଏକଦମ ଫ୍ରେଶ୍, ମାନେ ସକାଲୁ ଆକ୍ଚୁଆଲି ଗୋଟେ ନେଚର ଗୋଟେ ଅଲଗା ପ୍ରକାର ଭାଇ। ଦୁନିଆରେ ଯେନ୍ ମାନେ ନେଚର ଜାଗାରେ ଅଛନ୍, ସେମାନେ ପୁରା ମାନେ ଫିଲ୍ଟା କାଣା କରୁଥିବେ ଭାବି ଦେଖ। ତ ନିଜକେ ନିଜେ ବି ପୁରା ବହୁତ ଫିଲ୍ ଲାଗ୍ସି। କେନ୍ ଆମର କ୍ଷେତ୍ର ନେଚର ବି ଗଜବ ଅଛେ। ଦେଖ କେତେ ଶାନ୍ତି ବାତାବରଣ, କେତେ ଶାନ୍ତି ଭାଇ। ଏନ୍ତା ଶାନ୍ତି ଜାଗା ନେଇ ମିଲେ। ହେଲେ ଟାଉନରେ ନା ଗାଡ଼ି ମଟର, ତାପରେ ଦୋକାନ ବଜାର, ଲୋକ୍, ସବୁଥିର ଗୋଟେ ଟେନସନ୍, ସବୁଥିର ଗୋଟେ କଲ କଲ ଝଞ୍ଝଟ ଥିସି ଭାଇ, ବୁଝିଛ ନା? ତ ହେଥିଲାଗି ଟାଉନରେ ଟିକେ କମ୍ଫର୍ଟେବଲ୍। ଦେଖ, ଟାଉନରେ ଯେତିକି ସୁବିଧା ସେତେ ଅସୁବିଧା। ସୁବିଧା ହେଲା ଆକ୍ଚୁଆଲି, ହସ୍ପିଟାଲ କାମ ହେଲା, ସ୍କୁଲ କାମ ହେଲା, ଶିକ୍ଷା ବ୍ୟବସ୍ଥା, ସ୍ୱାସ୍ଥ୍ୟ ବ୍ୟବସ୍ଥା, ଅନାଜ ଗମନାଗମନ ଜାଗା ହେଲା, ରହବାର ଲାଇଟ୍ ଫାଇଟ୍, ପାଣି ସୁବିଧା ହେଟା ମିଲି ପାରସି। କିନ୍ତୁ ଭାଇ ଯେନ୍ ନେଚରଟା ସେଟା ନି ମିଲି ପାରେ। ତ ହେନ୍ତା ଏକା ଯଦି ଟାଉନରେ ରହଲେ ନେଚର ନି ମିଲେ, ନେଚରରେ ରହଲେ ଟାଉନ ନି ମିଲେ। କିନ୍ତୁ ନେଚରଟା ମତେ ସବସେ ବେଷ୍ଟ ଲାଗ୍ସି ଆର୍ ଗାଁଟା, ଆଉ ନିଜର ଜନ୍ମ ହେଲା ମାଟିଟା। ଆଉ ନିଜେ ଧନ୍ୟ ଏ ଇ ଭାରତରେ ଜନ୍ମ ହେଇକରି, ଇ ଉତ୍କଳରେ ଜନ୍ମ ହେଇକରି, ଇ ଓଡ଼ିଶାରେ ଜନ୍ମ ହେଇକରି, ପଶ୍ଚିମ ଓଡ଼ିଶାରେ ଜନ୍ମ ହେଇକରି, ସମ୍ବଲପୁରିଆ ହେଇକରି। ତ ଚାଲ, ସକାଲୁ ସକାଲୁ ଗାଧି ପାଧି କରି ମସ୍ତ ରେଡ଼ି, ଘର୍ ଯାଉଛେଁ ଏବେ। ଆଉ ସବୁଆଡ଼େ ଦେଖ ରାସ୍ତାର ଶାନ୍ତି ବାତାବରଣ। ଆଉ ଭାଇ ବର୍ଷା କାଲି ତ ରାତିରେ ବହୁତ ହେଲା, ପୁରା ଖତରନାକ ବର୍ଷା ହେଇଛେ। ଦେଖ ମୌସମ କେନ୍ତା ଅଛେ। ତ ଇଆଡ଼େ ଆମର କ୍ଷେତ ଅଛେ, ସେଟା ଦୁଇଟା, ଏଇଟା ବଡ଼ ବାପା ଘର ହଲ, ଏଇଟା ଆମରଟା। ତ ବନ୍ଧା ହେଇଛେ। ଏବେ ମୁଇଁ କ୍ଷେତରୁ ଗାଧି ପାଧି କରି ଆସିଗଲି ନା, ଘର୍ ଯାଉଛେଁ। ତାହେଲେ ଘର୍ ଯାଇକରି ମିଲମା, ଆଗେ କାଣା ଅଛେ ଆଜି ବ୍ଲଗ୍ରେ ଲାଗି ରହି। ତ ଘର୍ ଯାଇକରି ଜଣା ପଡ଼ବା, କଲେଜ ଯାଉଛେଁ, କେନ୍ ଆଡ଼େ ଯାଉଛେଁ, କାଣା କର୍ମା। ଚାଲ। ଆସିକରି ଘରେ ମସ୍ତ ଖାଇ ପିଇ କରି ବାସି ବାସି ରେଡ଼ି ଏକଦମ ଫ୍ରେଶ୍ ଆଉ ବାହାରି ପଡ଼ିଛେଁ କଲେଜ ଲାଗି। ଆଉ କଲେଜ ଯିବାଟା ଜରୁରୀ ଥିଲା। ଏବେ ଆମର ଇଣ୍ଟରନାଲ୍ ହେବା, ତାପରେ ଏକ୍ସଟର୍ନାଲ୍ ହେବା। ଭାଇ ମୋର 5 ସେମିଷ୍ଟାର, 6 ସେମିଷ୍ଟାର ଦୁଇଟା ବାକି ଅଛି। ଏଇଟା ମୋର ହଉଛେ ଫାଇନାଲ୍ ଇୟର୍ +3। ବାକି ମୌସମ ଦେଖ ବହୁତ ବଢ଼ିଆ ଅଛେ, ବର୍ଷା ଟିକେ ଟିକେ ସକାଲୁ ଆରମ୍ଭ ହେଇଗଲାନ। ଦେଖ ମିରରରେ ପଡ଼ିଛେ, ଜାନି ହେଉଥିବା ହେଲା, ଟିକେ ଟିକେ ବର୍ଷା ପଡୁଛେ। ଆଉ ଇଆଡ଼େ ଦେଖ ମସ୍ତ ଭିଉ ଆସୁଛେ। ଦେଖ ରାସ୍ତା ବି ବଦଳିଛେ, ଖାଲି ଯିବାର ଅଛି। ଇନୁ ଆମର କଲେଜକେ ଅଛି 12, 12.5, 13 କିଲୋମିଟର ପଡ଼୍ସି ଘରୁ। ଆମର ଗାଁ ସ୍କୁଲ ଛକ ସେଟା। ଦେଖ, ଆର୍ କୁକୁଡ଼ କାର କାର ଆଡ଼େ ହେଲା ନା କହବ, ଇଆଡ଼େ ତ ଫଲିଛେ କୁକୁଡ଼ ଭାଇ। ଦେଖ, ଏ ଦେଖ, ଜୁମ୍ କରିଦେଛେ, ଭଲ୍ ଲାଗ୍ସି ଜଷ୍ଟ। ତ ଚାଲ ଯିମା କଲେଜ, କାଣା ଅଛେ ଆଜିର୍ ଦିନଟା ଦେଖମା। ଆଉ କଲେଜ ଯିବାକେ ଏବେ ପଡ଼ବା, ଯଦି ପଢ଼ାପଢ଼ିକେ ଧ୍ୟାନ ନି ଦେମା, ଚାରିଟା ସେମିଷ୍ଟାର ସରିଛେ ମୋର୍, ଆର୍ ଦୁଇଟା ଯଦି ବୁଲିଦେମା ବେଶୀ ନା, ପଢ଼ାପଢ଼ିରେ ଧ୍ୟାନ ନି ଦେଲେ ଏକ୍ଜାମରେ କାଣା ଲେଖ୍ମି ଭାଇ, ଏଟା ବି ସତ୍ ଏ। ଚାଲ। ସାମନା ବସ୍ ଷ୍ଟାଣ୍ଡ ଦେଖ, ଆଉ ବସ୍ ଭାଇ ସବୁ ଲାଗିଛେ। ଏଟା ମହାଦେବ ଲାଗିଛେ, ଏଟା ଲକ୍ଷ୍ମୀ ଲାଗିଛେ। ବସ୍ ଷ୍ଟାଣ୍ଡ ଏତେ ଭିଡ଼ ଆଜି। ଆଉ ବହୁତ ଜଲ୍ଦି ଆସୁଛେ ରାକ୍ଷୀ ପୂର୍ଣ୍ଣିମା। ବାବୁ ତାର ଦୁକାନ ଦେଉ ଯାଏନି। ଆଉ ଅଫର କେ କେନଟା ସାଇଡରେ ବ୍ୟାନର ଲଗେଇ ଦେଇଛେ, ଦେଖ ପୋଷ୍ଟର ଯେ। ଆଉ ଏଇଟା ବି ପୋଷ୍ଟର ଅଛି ଦେଖ, ହେଲା। ତ ଯେନ୍ ମାନେ ଯଦି 1000 ଟଙ୍କାର ଆକ୍ଚୁଆଲି ରାକ୍ଷୀ ନେବ, ରାକ୍ଷୀ ଆଣ୍ଡ ସୁଇଟ୍ 1000 ସପ୍ ବେଲେ ବ୍ଲୁଟୁଥ୍ ଇୟରଫୋନ୍ ଗିଫ୍ଟ ଅଛେ, ବୁଝିଲ କି ନି? ଦେଖ ସାଇଡରେ ମୁଇଁ ପୋଷ୍ଟର ବି ଲଗେଇ ଦଉଛେ। ତ ଆର୍ 3-4 ଦିନ ଅଛେ, ତାର ରାକ୍ଷୀ ଦଉଛେ ତ 1000 ଟଙ୍କା ଯଦି ରାକ୍ଷୀ କିଣୁଛେ ଇନୁ ବେଲେ। କ୍ୱାଲିଟି ବାଲା ବାଲା। ହଁ, କ୍ୱାଲିଟି ବାଲା, ସବୁ ବ୍ରାଣ୍ଡ ଏ ନା, ବୁଝିଲ କି ନି? କେନ୍ନୁ ଆସିଛେ ତା? ଆଫ୍ରିକା କି ଦୁବାଇ? ରାୟପୁର ପୁରା ସବୁ ଜିନିଷ ରାୟପୁରରେ ମଗାସନ୍, ଆଉ ସବୁ ଭଲ୍ ବାହାରସି ଯାନି। ବେଲେ 1000 ଟଙ୍କାର ଜିନିଷ ଯଦି ସପିଂ କରବା, ବେଲେ ତାହାକେ ଗିଫ୍ଟ ଅଛେ। ତ ପୋଷ୍ଟର ଲାଗିଛେ, ଆଉ ନମ୍ବର ବି ଅଛେ ଇନ ଦେଖ, ଇଟା ଗୋଟେ ନମ୍ବର ଅଛେ, ଇନ ବି ନମ୍ବର ଅଛେ, କଣ୍ଟାକ୍ଟ କରିପାର। ଆର୍ ଯେନ୍ ମାନଙ୍କୁ ନେବାର ଅଛେ, ଦୁକାନରେ ବିକବାର ଅଛେ, କଣ୍ଟାକ୍ଟ କର। ମୁଇଁ 10 ଲୋକ୍ ଆନମି, 100 100 ଟଙ୍କାର ବି ତ ଘିନବେ। Sure, sure, sure. ଦୁଇଟା ହସି ଖୁସ୍ ହେ। ରାକ୍ଷୀ ପୁରା ଆସୁଛେ, ରାକ୍ଷୀ ବନ୍ଧନ ଗୋଟେ ପବିତ୍ର ବନ୍ଧନ ହେ। ତ ଏଇ ଦୁକାନକେ ଆସ, ଦାଦାର ଦୁକାନକେ। ଇନ କୋମନାର ବସ୍ ଷ୍ଟାଣ୍ଡରେ ଏକା ସାମନେ ଏକା ଅଛେ, ଏନ ବସ୍ ଷ୍ଟାଣ୍ଡ ଅଛେ, ଆଉ ଏଇଟା ଦାଦାଙ୍କର ଦୁକାନ ଅଛେ, ବୁଝିଲ କି ନି? ତ ଯେନ୍ ମାନେ ବି ଆମର ଆଖର ପାଖର ଦେଖୁଛ ପୁରା କୋମନା ବ୍ଲକର, ଆର୍ ଦୁରିଆର ବି ଯଦି ନେବାର ଅଛେ ବେଲେ କଣ୍ଟାକ୍ଟ କଲେ ତ ନେଇ ପାରବେ ଆରାମ ସେ। 2-3 ହଜାର ଟଙ୍କା ନିଅ ରେ ବୁଆ, ଦି ତିନିଟା ଗିଫ୍ଟ ଦେବା, ମକେ ଗୋଟେ ବି ଦେବ। ମନୋଜ ଆକ୍ଚୁଆଲି କରୋଡ଼ପତି ଏ, ଦେଖୁଛ କି ନି? ହଁ, ଓ। ହଁ। ଏଡେ, ପଇସା ଦେଖ ଦା, ପଇସା ଦେଖ, ପଇସା, ପଇସା ହିଁ ପଇସା। ମାଲିକ ହେ ମନୋଜ। ପଇସା ହିଁ ପଇସା। ବୁଝିଲ କି? ବୁଆ, ଯେନ୍ତା ଡର ଲାଗୁଛି, ଯନ୍ତା। ଆଡମିସନ, ରାନୀ କହ ପୁରା 10-10 ହଜାର ଟଙ୍କା ପଡ଼ିଛି ଭାଇ। କେତେ ପଇସା ଦାନ କରିବେ? କଣ? ଏଇଟା ଗୋଟେ ଲୋକ ଦାନ କରିବେ। 3-4 କରୋଡ଼ ହେବା ନି ମନୋଜ? ଏଇଟା ଗୋଟେ ଲୋକ ଦାନ କରିବେ। କେତେ କରୋଡ଼ ମାଲିକ ଏଇଟା? ମୁଇଁ ଦାନ ଦେଇଛି ମନୋଜ। ବାह, ମସିନ ଫେଲ ଖେଯିବା ପଇସା କନ ବାତି। ଦେ ମକେ ଦେ, ପଇସା ତ ନି ସେ, ଦେ, ଦେ, ଦେ। ଆରେ ଇଟା ଗୋଟେ ରିଜନ, ଆକ୍ଚୁଆଲି ସେ ପଙ୍ଖା ଥି ଲାଗିଥିସି ଦେଖିଥିବ। ଏଟା ଆମେ ଛିଡ଼ି ଗଲା, ମୁଁ ଏଟା କରୁଥିନୁ ଆରୁ ତାପରେ ସାର୍ କେନ ଦେଖିଦଉନୁ, ଛିଡ଼ି ଗଲା ସାର୍। ଆମର କ୍ଲାସରୁମ୍ ଦେଖ, କ୍ଲାସ୍ ହଉଥିଲା, କ୍ଲାସ୍ କରୁଥିଲେ, କ୍ଲାସ୍ ହଉଥିଲା ଆକ୍ଚୁଆଲି, ସମସ୍ତେ କ୍ଲାସ୍ ସରଲା ଏବେ ଜଷ୍ଟ। ଟାଇମ୍ ତ ହେଲାନ ଭାଇ, 12:30। ଦେଖ, ଡେଟ୍ ବି ଦେଖ ଆଜିର 16/8। ହଁ, ଦେଖ, 12:30 ତ ହେଲା। କ୍ଲାସ୍ ଭାଇ ଭଲ୍ ଲାଗଲା ଆଜି ପୁରା। ଫାର୍ଷ୍ଟ ଟାଇମ୍ ଏତେ ଦୂର ଲେଖିଛେଁ। ଫାର୍ଷ୍ଟ ଟାଇମ୍ ଏତେ ଦୂର ଲେଖିଛେଁ ଭାଇ, ମୁଇଁ କେବେ ମାନେ ଏତେ ପେଜ୍ ନି ଲେଖୁଛି। ଆକ୍ଚୁଆଲି ଏବେ କ୍ଲାସ୍ ସରଲା ଆମର, ଟାଇମ୍ ହେଇଗଲାନ 12:30 ପ୍ଲସ୍। ଭଲ୍ ଲାଗଲା କ୍ଲାସ୍ ଆଜି। ଆର୍ ଆମର କ୍ଲାସରୁମ୍ ଏବେ ଭଲ୍ ଅଛେ, ଆଗଲି ତ ତଲେ କ୍ଲାସ୍ କରୁଥିଲୁ ଭାଇ। ଭଲ୍ ଲାଗଲା କ୍ଲାସ୍ ଜ୍ୟୋତି? କ୍ଲାସ୍ ଭଲ୍ ଲାଗଲା, କ୍ୱେଶ୍ଚନ୍ କେନ୍ତା ପଚରାଲେ ଦେଖଲ କାଜି? ପଚରାବାର କଥା ଜରୁରୀ ହେ। ସାର୍ ଭଲ୍ ଲାଗଲା ଆକ୍ଚୁଆଲି। ଓମ୍ ସାର୍, ନା କାଣା ସାର୍? ସାର୍ ନା କାଣା? ଓମ୍ ପ୍ରକାଶ ଅହିର। ଅହିର। ବହୁତ ବଢ଼ିଆ କ୍ଲାସ୍ କରୁଛେ। ଆମେ ଆକ୍ଚୁଆଲି ଏଟା ଏବେ ଯେନ୍ ହେଇଥିଲା ମଝିରେ, କାଣା ହେଇଥିଲା ନା? ଇଣ୍ଟରଭ୍ୟୁ ହେଇଥିଲା। ତ ଏନ ସାର୍କେ ପଚାରିଛେ, ନୂଆ ସାର୍କେ। ବହୁତ ବଢ଼ିଆ କ୍ଲାସ୍ କରୁଛନ୍। ଭଲ୍ ବି ଲାଗୁଛେ। ତମକେ ଯେ ଭଲ୍ ଲାଗଲା ତ? ହେଁ? ଏଟା ସ୍ମାର୍ଟ କ୍ଲାସ୍ ହେ ଦେଖ। ଆଉ ଏନ ପୁରା ସ୍ମାର୍ଟ ବ୍ଲାକ୍ ବୋର୍ଡ ଲାଗିଛେ। ଆଉ ଏନ କ୍ଲାସ୍ କନ ବହୁତ ଭଲ୍ ଲାଗଲା ଆର୍ ବାକି ଆଜ୍ ପୁରା ଦୁଇ ପତା ପୁରା ଘିଚି କରି ଲେଖିଲି। କେବେ ନି ଲେଖୁଥିଲି ବେଲେ କ୍ଲାସ୍ କଲେ ବି ଶୁନି କରି ଦିନ ପଲେଇ ଯାଉଥିଲା, କିନ୍ତୁ ଫାର୍ଷ୍ଟ ଟାଇମ୍ ଦୁଇ ପତା, ତିନ୍ ପତା ହେଇଯାଏ। ହଁ, ଧୁମ୍, ଭଲ୍ ବି ଲାଗଲା କ୍ଲାସ୍ ଆଜି। ନି ଲାଗିରି ଭଲ୍? ଆମର କବି ଦେବେନ୍ଦ୍ର କେନେ ଗଲା ଯେ? କଲେଜର ବାହାର ଭିଉ ଦେଖ, କେତେ ସୁନ୍ଦର। ଆଉ ପଞ୍ଚାୟତ ସମିତି ଡିଗ୍ରୀ କଲେଜ କୋମନା। ଆମେ ପ୍ରାଉଡ ବି କରସୁଁ ଇ କଲେଜର ଷ୍ଟୁଡେଣ୍ଟ ହେଇକରି ଭାଇ। ଆଉ ଗଛ୍ ମାନେ ଏବେ ଏବେ ପୁରା ଜଗା ହେଇଛେ, ଇଟା ତ ଗତ ବର୍ଷ ଜଗା ହେଇଛେ ଆକ୍ଚୁଆଲି, ବରଂ ଇ ଗଛ୍ ମାନେ ବଢ଼ି ଗଲାନ। ଆଉ ଗଛ୍ ଜଗାଅ ଭାଇ, ଏବେ ବି ଚାରା ଅଛେ, ଇ ଗଛ୍ କେ ଜଗାବାର ଅଛେ, ନି ଜଗାବାର ତାଲି ସବୁ ଗଛ୍ ଯେତେ ବି। ଆଉ ଇଟା ଭଲସେ ସେଟା ଗୋଟେ କଦମ ଗଛ୍ କେତେ ବଡ଼ ହେଲାନ। ଏଟା ବି ମୁଇଁ ଯେତେବେଲେ ଫାର୍ଷ୍ଟ ଆସଲି କଲେଜ କେ, ଇତାର ଇ ଗଛ୍ ଏଡ଼ିକି ଜଗା ହେଇଥିଲା, ନି ବି ଜଗା ହେଇଥାଇ ତାଲି। ଦେଖ, ସିଆଡ଼େ ଆମ୍ ଗଛ୍ ମାନେ ସେ କେତେ ଶାନ୍ତି ବାତାବରଣ ଲାଗୁଛେ। କଲେଜ ନୁ ଘର ବାହାରନୁ, ଆର୍ ଗାଡ଼ି ତେଲ୍ ସରିଗଲା ନି ବାବା, ଚାଲି ଯିବାର ଲାଗି ସବୁଆଡ଼େ ଚାଲି ଯିମୁ ବେନା। କ୍ଲାସ୍ କେନ୍ତା ଲାଗଲା ଆଜି? କ୍ଲାସ୍ କେନ୍ତା ଲାଗଲା ଆଜି? ଆଜି ଓଡ଼ିଆ କ୍ଲାସ୍ ନୂଆ ସାର୍ର ଆମେ ଫାର୍ଷ୍ଟ କଲୁ, ଖୁବ୍ ବଢ଼ିଆ ଲାଗଲା, ବହୁତ ବଢ଼ିଆ ଲାଗଲା। ଆମର ନୂଆ ସାର୍ର ନାଁ ହଉଛେ ଓମ୍ ପ୍ରକାଶ ଅହିର, ଗାଁଟା ଗଡ଼ଗଡ଼ ଭ୍ୟାଲି। ଖୁବ୍ ବଢ଼ିଆ, ବହୁତ ବଢ଼ିଆ ବଢ଼ିଆ। ଗଡ଼ଗଡ଼ ଭ୍ୟାଲି କେ ସାର୍? ବହୁତ ବଢ଼ିଆ ବଢ଼ିଆ କୋଟେସନ୍ ମାନେ କହୁଥିଲେ। ଭାଇ, ସବକର ଗୁଟେ ଅଲଗା ପ୍ରକାର ଖୁସି ହେ କଲେଜରେ ଗୁଟେ, ବୁଝିଲ କି ନି? ଇ ଟାଇମରେ ଦୁବାରା ମିଲବାଟା ମୁସ୍କିଲ, ତ ଗାଡ଼ି ଢୁଲାତେ ଢୁଲାତେ ଯାଇଛେ, ଦେଖୁଛ ତ। ସବେ ସାଙ୍ଗେ ମିଶିକରି ଯିବାର ଆସରେ, ଗାଡ଼ି ପେଟ୍ରୋଲ ଅଛେ ବି ଢୁଲାତେ। ଏଟାର ମଜା ନା କେନ ମଜା ମିଲେ। ବସ୍ ଷ୍ଟାଣ୍ଡରେ ଭିଡ଼ ଦେଖ, ଆଉ ସବୁ କଲେଜ ଷ୍ଟୁଡେଣ୍ଟ ନା ଭାଇ, ବୁଝିଲ କି ନି? ଯେତେ ବି ଅଛନ୍ ସବୁ କଲେଜ ଷ୍ଟୁଡେଣ୍ଟ। ଯେ ଟାଇମ୍ ଏବେ ସାଢ଼େ ହେଇ ସାରଲା ନା, 2 ବଜେ ଭିତରେ, ତ ସବେ ତ ଘର ଯିବେ ନା, ସବେ କଲେଜରୁ ଆସୁଛନ୍। କେଁ ବୋଲଛ ଅମିତ ଭାଇ? ଆର୍ ଆମର ଦେବେନ୍ ଆର୍ ଦେଖୁଛନ୍, ଆମର ଦେବେନ୍ଦ୍ର ଆର୍ କେନେ ପଲେଇ ଗଲେ? ଲକ୍ଷ୍ମୀ ବର ଅପେକ୍ଷାରେ ସମସ୍ତେ ଅଛନ୍। ବସ୍ ଷ୍ଟେସନରେ ଦେଖ ଭାଇ, ଲୋକ୍ ମାନେ ସବୁ ଷ୍ଟୁଡେଣ୍ଟ ଆକ୍ଚୁଆଲି, କ୍ଲାସ୍ ସରିଲା ପରେ। ମନୋଜ, ବସ୍ ଗୋଟେ ଚଲା ହୋ ନା। ହଁ? ପୁରା ସବୁ ଷ୍ଟୁଡେଣ୍ଟ ହିଁ ଷ୍ଟୁଡେଣ୍ଟ ଅଛନ୍। ଯେତେ ଦୂର ଆଖି ଦିଶୁଛେ, ଏତି ତ ପୁରା ଲୋକ୍ ହିଁ ଲୋକ୍। ଆର୍ ସବୁ ଷ୍ଟୁଡେଣ୍ଟ। ଲକ୍ଷ୍ମୀ ବସ୍ ଯା ଆରାମ କରୁ, ଜଲଦି ଆନବୁ ଯା, ଯିମା। ଡ୍ରାଇଭରକେ ଡାକି ଆନବୁ, ତୋକେ ଆନବୁ ନି ବଲବା। ଆମର ଷ୍ଟୁଡେଣ୍ଟ ମାନେ ଏନ୍ତା ଜୁଗିଥିବେ ବେଲେ ଖରାପ ନିଜକେ ଲାଗୁଛେ। ମାନେ ଆସୁଛନ୍ କଲେଜକେ ଆମର। +2 ଆଉ +3। ଏଟା +3 ଡ୍ରେସ୍, ସେଟା +2 ଡ୍ରେସ୍। ବସ୍ ଆସଲା ଦେଖ, ଭିଡ଼ ଦେଖ ବସ୍ରେ, କେତେ ଭିଡ଼ ଅଛେ। ବଡ଼ା ଭିଡ଼ ଚାଲିଛେ ଭାଇ। ଆରେ ମଙ୍ଗଳା ବସ୍, ଆଜ୍ଞା ଭିଡ଼ ବହୁତ ଅଛନ୍ ବଲନ। ମୌସମ ଭଲ୍ ଥିଲା, ବର୍ଷା ବି ପଲେଇ ଆସଲା ପୁରା ଦେଖ। ଆଉ ସମସ୍ତେ ସାଇଡ୍ ସାଇଡ୍। ବର୍ଷା ଡାକି ଆନୁଛ କେଁ? ଆଜ୍ଞା, ଆଜ୍ଞା। ସବୁ ପୁରା ସବୁ କୁନ କୁନ କେ ଲାଗିଗଲା ଦେଖ। ଏନା ବି କେତେ ଷ୍ଟୁଡେଣ୍ଟ। ବସ୍ ଦୁଇଟା ଅଛେ, ବର୍ଷା ଟିକେ ଟିକେ ହେବା, ହାଲକା ହେବା, ଜାଦା ନି ହୁଏ, ଜାନିଛନ୍। ଆକ୍ଚୁଆଲି ମେଘ ଟିକେ ଟିକେ ଅଛେ ନା, ହାୱା ଲାଗି ପଲେଇ ଆସୁଛେ। ଆଗେ ଯିବା ବର୍ଷା ଜଣା ପଡ଼େ, ଜାଦା ନି ଆସେ, ଆସିଲେ ବି 5-10 ମିନିଟ୍ ବର୍ଷା ହେବା ଆର୍। ଭାଇ, କୋମନାରୁ ବାହାରଲା ପରେ ଏତ୍କି ବର୍ଷା ନା, ରାସ୍ତାରେ ଭିଜି ଭିଜି ଆସବାକେ ପଡୁଛେ। ଆକ୍ଚୁଆଲି ମୁଇଁ ଆସିଛେ ମୋର୍ ମାମୁଁ ଘର୍, ଆଉ ଗୁଏଜୋର ଆଗ୍ରେନ୍ ପାଖେ ପଛାଡ଼େ କେଶନଗର ଘର୍ ଅଛେ, ବୁଝଲେ ନି, କେଶନଗର ଗାଁ। ଆଉ ବର୍ଷା ଭାଇ ଏତେ ଏତେ ଖତରନାକ ହିସାବରେ ହେଇଛେ ନି କହ। ଏବେ କୋମନା ଆଡ଼େ ଅଛେ ବର୍ଷା, ହେଲା, ପୁରା ଭିଜେଇ ଦେଇଛେ ମତେ ପୁରା, ପୁରା ମୁଇଁ ଭିଜି ଯାଇଛେ ଦେଖ। ଖତରନାକ ହିସାବରେ। ଚାଲ, କାଣା ବର୍ଷା ହେଲା ଟିକେ କମେଣ୍ଟ କରବ, ଜାନି। ଚାଷ ଦେଖ, ପୁରା କପା ଚାଷ, ଆଉ ବର୍ଷା ଛାଡ଼ିଗଲା ଏବେ। ଆକ୍ଚୁଆଲି ମୁଇଁ ଆସିଥିଲି ମୋର୍ ମାମୁଁ ଘର୍, ଛାଡ଼ିଗଲା ଆଉ ମୁଇଁ ଚାଲଲି ଘର୍। ଆଉ ଇଆଡ଼େ ପୁରା କରାହେଇଛେ ଭାଇ ମେକା, ଆଉ ଆକ୍ଚୁଆଲି ମୁଇଁ ଆନି ଆସିଥିଲି ମାଖନ୍ ଦୁଇଟା, ବୁଝିଲ କି? ତ ଚାଲ, ଡ୍ରେସ୍ ପୁରା ଚେଞ୍ଜ କରିଦେଲି, ପ୍ୟାଣ୍ଟ ସାର୍ଟ। ଆକ୍ଚୁଆଲି ମୋର୍ ବ୍ୟାଗ୍ରେ ଥିସି ନା ପ୍ୟାଣ୍ଟ ସାର୍ଟ ଗୋଟେ, କେନ୍ ଆଡ଼େ ଯିମା କାଁ କର୍ମା ବୋଲି। ବାକି ଆଡ଼େ ପୁରା ମେକା କରିଛନ୍ ଦେଖ, ମୌସମ ଗଜବ ଅଛେ। ଚାଲଲି ମୁଇଁ ଘର୍। ଇଭିନିଂ ଟାଇମ୍ରେ ଘର୍ ଆଇଲା ପରେ ଦେଖ ଚାଲିଛେ ଇନ ବାଡ଼ିଟା ଏଖେନ୍ ଖେଲ୍ ବହୁତ ଦିନ ପରେ। ଚଲ, ଚାଲ ମାର୍, ଛଅ ଯିବା ଇଛନ୍। ନି ଡର୍, ନି ଡର୍, ନି ଡର୍, ନି ଡର୍, ନି ଡର୍। ଚଲ, ବହୁତ ଦିନ ପରେ ବାଡ଼ିଟା ଏଖେନ୍ ଖେଲ୍ ଖେଲୁଛତ, ଖେଲନ୍। ଚଲ। ବାହ, ମନ ଡେଗଲା ହୋ, ଜମ୍ ମନ ମାରଲା। ବାହ, ଖତରା ଡାଗେନ୍ ଡେଗୁଛ କା। ପୁରାନା ସ୍ମୃତି ୟାଦ କରିଦେଲା ବାକି। ଖୁବ୍ ଛୋଟ ଥିଲା ବେଲେ ଆମେ ଖେଲୁଥିଲୁ। ମନେ ନାଇଁ ହେଲା ବାକି। ଲଗା ହନୁମାନ ଗିୟର। ସବୁ ପୁରାନା ସ୍ମୃତି ସୋର୍ ଆସୁଛେ ବାକି। ଆମେ ଛୋଟ୍ ଥିଲା ବେଲେ ଖେଲୁଥିଲୁ, କିନ୍ତୁ ଏବେ ତ ବଡ଼ ହେଲା କି ନି ଖେଲବାର୍ ନ। ଲେକିନ୍ ଖେଲବାର୍ ପଡ଼ବା ଦିନ ରାତି। ବାଡ଼ି ଡାକେନ୍ ସିଆଡ଼େ ଗୋଲ କାଟ, ଏ ଗୋଲ ଗୋଲ କେ ଢୁକାବାର୍ ଅଛି। ଗୋଲ ତ ଦିଶବାର୍ ବି ନାଇଁ ହୋ। ତ ଫାଇନାଲି ଗାଇସ୍, ମୁଇଁ ଆସିଗଲି ନା ଘରକେ। ଆଉ ଘରର୍ ଆମର୍ ଛାତ ଉପରର୍ ଭିଉ ଗୋଟେ ଅଲଗା ପ୍ରକାର ଫିଲିଙ୍ଗସ୍ ହେ, ଅଲଗା ନଜାରା ହେ। ଆଉ ସନ୍ଧ୍ୟା ହେଇଯାଉଛି ନ ଏବେ, ବର୍ଷା ଦେଖ ଭିଜେଇ ଦେଲା ମତେ, ମୁଇଁ ଗାଁ ଗଲି ଯେ, ତାପରେ ଘର ସାରା ପୁରା ଛାଡ଼ିଗଲା। ବାକି ମସ୍ତ ଭିଉ ଅଛି। ଏଇଟା ଆମର୍ ଜୁନା ଘରେ, ମୁଇଁ ଏବେ ନୂଆ ଘର ଛାତ ଉପରେ ଅଛି। ଦେଖ, ଏଇଟା ଆମର୍ ଛାତ, ଏଇଟା ଆମର୍ ଜୁନା ଘର ଆକ୍ଚୁଆଲି, ଆର୍ ଆମର୍ ଗାଁ ରେ ଅଛି। ଭିଉ ଦେଖ ଭାଇ ଇଭିନିଂର। ଓ ଭାଇ, କାଣା ସନସେଟ୍ ନାଇଁ ଦିଶୁଛେ ଖାଲି କହ ଇଭିନିଂର। ଆଉ ପତାକା ମାନେ ସବୁ ଉଡୁଛେ, ଭାରତ ମାତା କି ଜୟ। ବାକି ଆମର୍ ଘର୍ ପୁରା ନେଚର୍ ରେ ଅଛେ ଭାଇ, ହେଥିଲାଗି ଭଲ୍ ଲାଗ୍ସି, ପୁରା ଶାନ୍ତି ବାତାବରଣ। ଦେଖ, ଏଇଟା ଆମର୍ ଖପର୍ ଘର୍, ଏଇଟା ଆମର୍ ନୂଆ ଘର୍, ଏନ୍ତା କିଛି ଭିଉ ଅଛେ ଘରର। କଲେଜ ଏଖା ଯିବାର ପଡୁଛେ, ଆଉ ଏଇଥିଲେ ବାହାରକେ ଟ୍ରାଭେଲ୍ ନାଇଁ କରବାର୍, ପୁନି ସରଲେ ଟ୍ରାଭେଲିଂ ଷ୍ଟାର୍ଟ ହେଇଯିବା। ଆର୍ ଲାଷ୍ଟ ପାଲି କେନ୍କେ ଯିବ, କେନ୍କେ ଯିବ ବୋଲୁଛନ୍, ଦେଖମା। ମୁଇଁ ଇନଷ୍ଟାଗ୍ରାମରେ ଷ୍ଟୋରି ଡାଲିଦେମି ଯେ ହେଦିନ ସକାଳୁ ଷ୍ଟୋରି ଡାଲମି, ଜାନବ ଯେ ଏନକେ ସେନକେ ଯାଉଛନ୍ ବୋଲି, ହେଲା। ତ ଷ୍ଟୋରି ଡାଲବି, ତାରପରେ 2-3 ଘଣ୍ଟା ପରେ ଏଖା ସେ ଜାଗାକେ ପହଞ୍ଚିମି। ଷ୍ଟୋରି ଦେବାର ତାର ପରେ 2-3 ଘଣ୍ଟା ପରେ ଏଖା ପହଞ୍ଚି ସେ ଜାଗାକେ ବି। ଦେଖ, ବାକି ଇଭିନିଂର ଭିଉ ମଜା ଲାଗୁଛେ ଦେଖବାକେ। ଆଉ ଏନ୍ତା ଫିଲ୍, ଦେଖ, ଝଣ୍ଡା ପତାକା ବି ଏବେ, ତିରଙ୍ଗା ପତାକା ବି କେନ୍ତା ଲହରୁଛେ ପୁରା। सारे जहाँ से अच्छा हिंदुस्तां हमारा। ଭଲ୍ ଲାଗୁଛେ, ଫିଲିଙ୍ଗସ୍ ଟପ୍ ଅଛେ, ଇଭିନିଂ ଟାଇମ୍ ଭିଉ। ଆର୍ ସାଙ୍ଗେ ଜିଓ ଟାୱାର ଆମର୍ ପାଖେ ଆଖେ ଅଛେ ଭାଇ, ପୁରା ଦନ୍ଦନ ଦେଲ ପାଇସି। 5G ନି ପାଇ ହୋ, 4G ଏ। ହେଲା, ଆକ୍ଚୁଆଲି 5G ପାଇବାକେ ଗଲେ ଆମକୁ ଆକ୍ଚୁଆଲି ମତେ କୁମରା ପାଇସି ନି ଲାଠୁରେ ପାଇସି, ଏକ ତ 13 କିଲୋମିଟର ଯିବ, ତ 7 କିଲୋମିଟର ଯିବ। ଆଉ ଆଖେ ପାଖେ ନି ପାଏ ଭାଇ 5G, ଏଟା ଗୋଟେ ଖାଲି। ଭଲ୍ ଲାଗୁଛେ, ଏନ୍ତା କିଛି ଆଜିର୍ ଦିନଟା ଥିଲା। ତ ଏନ୍ତା ହେଇଥିଲା ଆଜିର୍ ଭିଡ଼ିଓଟା। ଚାଲ, ଇଭିନିଂ କେ ସାଥ ଆଜି ବ୍ଲଗ୍ ଏଣ୍ଡ କର୍ମା। ଆଜିର୍ ଦିନଟା ଭାଇ ଆକ୍ଚୁଆଲି କଲେଜ ଯିବାର ପଡ଼ଲା। କଲେଜ ବି ଯିବାକେ ବାଧ୍ୟ ଏଥିର୍ ଲାଗି, କେନ୍ ପଢ଼ାପଢ଼ି ନି କଲେ ଏକ୍ଜାମ୍ରେ କାଣା ଲେଖ୍ମା? ମୋର 5 ସେମିଷ୍ଟାର, 6 ସେମିଷ୍ଟାର ବାକି ଅଛେ। ଆଉ ବହୁତ ବଢ଼ିଆ ଦିନ ଥିଲା ଆଜିର୍। ବେଲେ କଲେଜ ଦିନଟା ଆଉ ପୁନି ସରଲା ପରେ ଟ୍ରାଭେଲ୍ କର୍ମା। ଆଉ ପୁନି ଦିନ, ଲାଷ୍ଟ ପୁନି ଶ୍ରାବଣ କେନ୍କେ ଯିବ ବୋଲି ସବେ କମେଣ୍ଟ କର, ଷ୍ଟୋରି ଜାନିଦେବ, ଇନଷ୍ଟାଗ୍ରାମରେ ଯୋଡ଼ିଥିବ। ତ ଯଦି ଭିଡ଼ିଓ ଯଦି ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରିଛ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। मिलते हैं चलो नेक्स्ट इंटरेस्टिंग व्लॉग ରେ, तब तक के लिए thank you so much for watching. Evening के साथ इवनिंग ର ଭିଉ ନେଇ କରି। Love you, thank you so much everyone. ଜୟ ମା ସମଲେଇ।